ଆପଣମାନଙ୍କୁ ନମସ୍କାର, ସ୍ୱାଗତ। ଓମ୍। ପ୍ରଥମରେ ଆମେ ଓମ୍‌ର ଉଚ୍ଚାରଣ କର୍ମା, ତାପରେ ଆଗକେ ବଢ଼ମା। ଯେନ୍ କାମର ବି ଶୁଭାରମ୍ଭ ଭଗବାନର ନାଁ, ଭଗବାନର ମନ୍ତ୍ରରୁ ଶୁଭାରମ୍ଭ କରବା କଥା। କରୁନ୍ ଓମ୍‌ର ଉଚ୍ଚାରଣ। ଟିକେ ମୌନ ହେଇକରି ରହବାର୍ ପଡ଼ବା। ॐ भूर्भुवस्सुवः तत्सवितुर्वरेण्यं भर्गो देवस्य धीमहि धियो यो नः प्रचोदयात्। ଉଚ୍ଚାରଣ। ଏବେ କର୍ମା ଭସ୍ତ୍ରିକା ପ୍ରାଣାୟାମ। ଗଭୀର ନିଶ୍ୱାସ ଭିତରକେ ନେମା ଆଉ ଫିର୍ ଶ୍ୱାସକେ ବାହାରକେ ଛାଡ଼ମା। ହେନ୍ତା ଆପଣ 5ରୁ 10 ମିନିଟ୍ କରିପାରବେ। ଚାଲନ୍ କର୍ମା। ଭସ୍ତ୍ରିକା ପ୍ରାଣାୟାମ ମେନ୍ ଇଫେକ୍ଟିଭ୍ କରବା ଆମର୍ ଲଙ୍ଗସକେ, ଫେଫଡ଼ା ମଜବୁତ କରସି, ଲଙ୍ଗସର ଇମ୍ୟୁନିଟି ସିଷ୍ଟମ୍ ବଢ଼ବା, ଯଦ୍ୱାରା କି ଆପଣଙ୍କର ଖାସି, ସର୍ଦି, ଛୋଟ ଛୋଟ ବେମାରୀ, ସାଁସ ବେମାରୀ ସବୁ ଦୂର ହେଇଯିବା। କରୁନ୍, ସବୁଦିନ କରୁନ୍, ଆପଣ ବି ନିଜେ ସବୁ ଜାଣିପାରବେ। ଜୋର୍ ଜୋର୍ରେ ବି କରିପାରବେ ଆପଣଙ୍କର କ୍ଷମତା ହିସାବରେ। ଖାସ୍ କରି ଯବାନମାନେ, ବଚ୍ଚାମାନେ କରିପାରବେ। ବୁଜୁର୍ଗମାନେ ନି କରନ୍, ଯାହାର ହାର୍ଟର ବେମାରୀ ଅଛେ, ସେ ବି ଧୀରେ ଧୀରେ କରବେ। ଜ୍ୟାଦା ମାତ୍ରାରେ ଅକ୍ସିଜେନ୍ ଆମର୍ ଭିତରକେ ଯିବା ଆଜ୍ଞା। ହଁ ଫ୍ରେଣ୍ଡସ୍, ଅକ୍ସିଜେନ୍ ଆମର୍ ଭିତରକେ ଶରୀରକେ ଯିବାର ମାଧ୍ୟମ ହେଲା ଶ୍ୱାସ। ଆର୍ ଶ୍ୱାସ ଦ୍ୱାରା ଏକା ଅକ୍ସିଜେନ୍ ଯାଉଛେ ଭିତରକେ, ଆପଣ ତ ଜାନିଛନ୍। ହେଥିର୍ଲାଗି ଭସ୍ତ୍ରିକା କରୁନ୍, ଅକ୍ସିଜେନ୍‌ର କମି ନାଇଁ ହୁଏ, ହେଲ୍ଦି ରହେବେ, ଫିଟିଂ ରହେବେ। 5ରୁ 10 ମିନିଟ୍ ତ ଇନ ନି କରିପାରେ ବ୍ଲଗ୍‌ନେ। ଟିକେ ଟିକେ କରୁଛେଁ, ଆପଣ ବାକି କରବେ 5ରୁ 10 ମିନିଟ୍। ଏବେ କର୍ମା ଚାଲନ୍ ଉଡ୍ଡୀୟନ ବନ୍ଧ। ଲମ୍ବା ଗହେରା ଶ୍ୱାସ ଭରି କରି, ଭିତରକେ ଭରି କରି, ପେଟ୍‌କେ ସିକୁଡ଼ି କରି ଛାଡ଼ବେ, ତାପରେ ସିଧା ରହେବେ, ମେରୁଦଣ୍ଡକେ ସିଧା କରିକି ରହେବେ। ଦେଖୁନ୍, ମୁଇଁ କରୁଛେଁ। ଛାଡ଼ିଦେଲେ ଶ୍ୱାସ। ଏବେ ଇ ପୋଜିସନ୍‌ରେ ରହେବେ, ଯେତେ ପାରୁଛନ୍ ହେତେ ଶ୍ୱାସକେ ରୋକିକରି ରଖବାକେ ପଡ଼ବା। ପେଟ୍ ପୁରା ଭିତରକେ ଯିବା, ଯେତେ ଆପଣଙ୍କର କ୍ଷମତା ଅଛେ ପୁରା ଭିତରକେ ନଉନ୍। ଆରୁ କନକୁବକେ ଛାତିରେ ଏନ୍ତା ଲଗେଇ କରି ରଖୁନ୍। ତାଏ ଶ୍ୱାସକେ ଛାଡ଼ି ଦଉନ୍। ଏନ୍ତା 10ରୁ 15 ଥର କରୁନ୍। ଶ୍ୱାସକେ ନେବେ ଫେର୍। ଉଡ୍ଡିୟାନ ବନ୍ଧ ଜାଦା କରି ଇଫେକ୍ଟିଭ୍ ଆମର୍ ଡାଇଜେଷ୍ଟିଭ୍ ସିଷ୍ଟମ୍, ଲଙ୍ଗସ୍, ହାର୍ଟ। ରକ୍ତ କୋଷିକା, ସବୁରେ ଇଫେକ୍ଟିଭ୍ ହେବା। କରୁନ୍, 10ରୁ 15 ଥର କରବାକେ ଚେଷ୍ଟା କରୁନ୍। ସବୁ ତ ବହୁତ ସରଳ ପ୍ରକ୍ରିୟା ଅଛେ, କଠିନ କିଛି ନାଇଁ। ଖାଲି ଗୁଟେ ଜିନିଷ୍ ଆଜ୍ଞା, ଅଲସୁଆ ନି ହେବାର୍ ଅଛି। ଆମର୍ ଯେନ୍ ଅଲସୁଆମି ଥି ଏକା ସବୁ ଫସର ଫାଟି ଯାଉଛେ। ତାପରେ କର୍ମା ସୂକ୍ଷ୍ମ ବ୍ୟାୟାମ, ମଝି ମଝିରେ ବ୍ରେକ୍। ବଟରଫ୍ଲାଏ ତ ଦେଖୁନ୍ କେନ୍ତା ଦୁଇଟା ପାତ୍ କେନ୍ତା ମିଶେଇକରି ହାତେ ଭଲକେ ଧରିଥନ୍ ଆରୁ ଦୁଇଟା ଥାଇ ଖାଲି ହଲବା। ପ୍ରଜାପତିର ଡେଣା ଯେନ୍ତା। ତାପରେ କର୍ମା ପାତ୍‌କେ ଜେମା ଚେଷ୍ଟା କର। ଆପଣ ଯଦି ଫ୍ଲେକ୍ସିବଲ୍ ଅଛନ୍ ବେଲେ ତ ପୁରା ମୁଡ଼୍ ଆଁଟୁରେ ଲାଗ୍‌ବା। ଫ୍ଲେକ୍ସିବିଲିଟି ନିନା ବେଲେ ହାତ୍‌କେ ପାଦରେ ଟଚ୍ କରବାକେ ଚେଷ୍ଟା କରୁନ୍। ଧୀରେ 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 ହେଇଯିବା। ଯେତେ ପାରେ ପଛକେ ଯିବାକେ ଚେଷ୍ଟା କରବେ। ତାର ଫେର୍ ଆଗକେ। ଉପର୍ ଉଠଲା ବେଲେ ଶ୍ୱାସ ନେବେ, ତଲ୍‌କେ ଆସ୍ଲା ବେଲେ ଶ୍ୱାସକେ ଛାଡ଼ବେ। ହେଲା। ତାର୍ ଗୋଡ଼ ଦୁଇଟାକେ ସମାନ ଡିଷ୍ଟାନ୍ସରେ ରଖ। ରାଇଟ୍ ହ୍ୟାଣ୍ଡରେ ଲେଫ୍ଟ ଲେଗ୍‌କେ ଛୁଇଁବେ, ଲେଫ୍ଟ ରାଇଟ୍। ଦେଖ, ଏନ୍ତା। ଆପଣମାନେ 15 ମିନିଟ୍, 10 ମିନିଟ୍ ଟାଇମ୍ ହିସାବରେ କରୁନ୍ ସବୁ ଜିନିଷ୍। ନାଇଁ ତ 10ରୁ 15 ଥର ତ ଆଟଲିଷ୍ଟ କରାକେ ପଡ଼ବା। ଆର୍ ଗୋଲ୍ ଦେଖୁନ୍, ଆପଣ ଚାହିଁବେ ତ ବହୁତ ଏନ୍ତା ଶୁଇ ବି ପାରବେ, ନା ଶୁଇ ଏତ୍କି ଦୂର ବି ଯାଇପାରବେ, ଶୁଇ ବି ପାରବେ, ଆପଣଙ୍କର କ୍ଷମତା। ୱେଟ୍ ଲସ୍‌ରେ ବହୁତ ଇଫେକ୍ଟିଭ୍ କ୍ରିୟା। Side wait. ଆର୍ ଧୀରେ ଧୀରେ ଚେଷ୍ଟା କରବେ, ଧୀରେ ଧୀରେ କର, ଅଟୋମେଟିକ୍ ଆପଣ ବି ହେନ୍ତା ପୁରା ପଛକେ ଯାଇକରି ଯେତେ ବି ତଲକେ ବି ଏନ୍ତା ମୁଡ଼କେ ଛୁଏଁ ପାରବେ। ଆଜିର୍ ଲାଗି ଏତ୍କି। ଆଉ ବାକି କାଲି ଅଲଗା ନେକ୍ସଟ ବ୍ଲଗ୍‌ରେ ବାକି ଦେମା। ହଉ, ଆପଣମାନଙ୍କୁ ଜୁହାର।